ମାର୍କେଟରେ ତ ଛୋଲେ ଭଟୁରେ ସମସ୍ତେ ଖାଇଛନ୍, କିନ୍ତୁ ଛୋଲେଟା କେନ୍ତା କରି ଏତେ ଟେଷ୍ଟି ଆଉ ଏତେ ସ୍ପାଇସି ହେସି ଯେ, ଆସୁନ୍ ଜାନମା ସବୁ ଜିନିଷ୍ ଷ୍ଟେପ୍ ବାଇ ଷ୍ଟେପ୍। ଆମେ ଛୋଲେ ସିନା କହୁଛୁଁ, କିନ୍ତୁ ଆମେ ଦେଶୀ ଭାଷାରେ ହେତାକେ କାବୁଲି ଚନା ହିଁ କହେସୁଁ। କାବୁଲି ଚନାକେ ରାତିରେ ବତରେଇ ଦେଲେ ସକାଲ ତକ୍ ବହୁତ ବଢ଼ିଆ ସେ ବତରି ଯାଇଥିସି। ହଁ, ଛୋଲେ ଯଦି ଭଲସେ ନାଇଁ ବତରିବା, ତରକାରୀଟା ବିଲକୁଲ ଭଲ୍ ନାଇଁ ହୁଏ। ଛୋଲେ ବନାବାର ଫାର୍ଷ୍ଟ ଷ୍ଟେପ୍ ହଉଛେ, ଆମେ ଛୋଲେକେ ପହେଲା ବଏଲ୍ କର୍ମା ଭଲସେ। କୁକର୍ ବାହାର କରି କରି ସବୁ ଚନାକେ ତେନ ଦେଇ ଦେଇଥିଲି, ଆଉ ନୁନ୍ ଟିକେ ଆଉ କ୍ୱାଣ୍ଟିଟି ଅନୁସାରେ ପାନି ବି ସେନ ଦେବାର ଅଛି। ଆଉ ଗୁଟେ ମ୍ୟାଜିକ୍ ଟ୍ରିକ୍ ହଉଛେ, ଗୁଟେ ଧଲା କପଡ଼ାରେ, ଧଲା କପଡ଼ା ହଉ କିମ୍ବା ପତଲା କପଡ଼ାରେ ଟିକେ ଚାହା ପତି, ଗୁଟେ ବଡ଼ ଇଲାଇଚି, ଗୁଟେ ଦୁଇଟା ଲବଙ୍ଗ ଆଉ ଟିକେ ଡାଲଚିନି ଆଉ ଗୁଟେ ତେଜ ପତ୍ତା ଦେଇକିରି ସବୁକେ ବାନ୍ଧି ଦେଇଥିଲି ଭଲସେ। କାଏଁ ଯେ କି ଏନ୍ତା କଲେ ଛୋଲେର କଲର୍ ବହୁତ ବଢ଼ିଆ ହେସି ଆଉ ଟେଷ୍ଟରେ ବହୁତ ଭଲ୍ ଲାଗ୍ସି, ତାର୍ ଫ୍ଲେଭର୍ ମାନେ ପୁରା ଭଲ୍ ଲାଗ୍ସି। ଭଲସେ ଟାଇଟ୍ରେ ବାନ୍ଧବାର ଅଛି, ଯେନ୍ତା ଚାହା ପତି ଆସିକିରି ତରକାରୀରେ ନାଇଁ ମିଶିଯାଉ। କାବୁଲି ଚନାକେ ଗୁଟେ ପୁରା ହାଇ ଫ୍ଲେମ୍ରେ ଗୁଟେ ସିଟି ଆଉ ତିନିଟା ଲୋ ଫ୍ଲେମ୍ରେ ସିଟି ଦେଇଥିଲି। ଏନ୍ତା କଲେ ଛୋଲେଟା ବହୁତ ଭଲସେ ସିଝିଥିସି। ଆଉ ଦେଖିପାରୁଛନ୍ ତ ଛୋଲେର କଲର୍, ମାନେ ଚନାର କେନ୍ତା କଲର୍ ଆଇଛେ ଯେ। ଆଉ ଯେନ୍ ପାନି ଅଛେ ସେଟା ପକାବାର୍ ନାଇଁନ, ସେଟା ଲାଷ୍ଟରେ ତରକାରୀରେ ହିଁ ଏଡ୍ ହେବା। ଆଉ ଚନା ବି ବହୁତ ବଢ଼ିଆ ସେ ସିଝିଥିଲା। ସେଟାକେ ସାଇଡ୍ କରି କରି ପଲେଇ ଆସ୍ମା ମେନ୍ ପାର୍ଟକେ, ଯେନ୍ଟା କି ଛୋଲେ ଲାଗି ମସଲା ରେଡି କରବାର୍ ଅଛି। ମସଲା ରେଡି କରବାର୍ ଲାଗି ସୁରସୋ ତେଲ୍ ହିଁ ୟୁଜ୍ କରବାର୍ କଥା, କାଏଁଲେ ସୁରସୋ ତେଲ୍ର ଫ୍ଲେଭର୍ ବହୁତ ଭଲ୍ ଲାଗ୍ସି। ସୁରସୋ ତେଲ୍ରେ ଜିରା କି ସୁରସୋ ନାଇଁ, ଟିକେ ଜୁଆଣି ଦେଇକରି ଫୁଟାବେ, ତରକାରୀଟା କେନ୍ତା ଲାଗ୍ବା ଯେ କମେଣ୍ଟରେ ନିଶ୍ଚୟ ଜଣାବେ। ଜୁଆନି ସାଙ୍ଗେ କିଛି ପିଆଜକେ ସ୍ଲାଇସ୍ କରି କାଟିଥିଲି ଆଉ ତାକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭଲସେ ଫ୍ରାଏ କରଲି। ଭଲସେ ଫ୍ରାଏ କଲା ପରେ ଅଦା ଲସୁଣ ପେଷ୍ଟ, ଆଉ ବେଶୀ ମସଲା ଏନେ ଦରକାର ନାଇଁନ, ଜଷ୍ଟ ଜିରା ଧନିଆର ପାଉଡର, ଟିକେ ହଳଦୀ ଆଉ ଟିକେ କାଶ୍ମୀରୀ ପାଉଡର, ଆଉ ଲାଷ୍ଟରେ ଦେଇଥିଲି ଗୁଟେ ଟମାଟୋର ପ୍ୟୁରି। ସବୁ ମସଲାକେ ବହୁତ ଭଲସେ ଭାଜବାର ଅଛେ। ଯେତେବେଲେ ତକ୍ କଢ଼େଇରୁ ପୁରା ମସଲା ଆଉ ତେଲ୍ ଅଲଗା ନାଇଁ ହେଇଯାଇଛେ, ସେତେବେଲେ ତକ୍ ପୁରା ଭାଜବାର ଅଛେ। ଦେଖିପାରୁଥିବେ ମସଲା କେତେ ବଢ଼ିଆ ସେ କଷି ହେଇଛେ କଢ଼େଇରେ। ମସଲା ଭଲସେ ଭାଜି ହେଲା ପରେ ସେନ 1 ଚାମଚ ଛୋଲେ ଦେଇକିରି ତାହାକେ ଭଲସେ ମ୍ୟାସ୍ କରିଦେବେ। ଏନ୍ତା କରଲେ ଛୋଲେର ମାନେ ଗ୍ରେଭି ବହୁତ ଭଲ୍ ଲାଗ୍ସି, ଆର୍ ମାନେ ପୁରା ଗାଢ଼ା ଗାଢ଼ା ହେସି, ସ୍ପାଇସି ହେସି, ଆଉ ଟେଷ୍ଟରେ ବି ବହୁତ ଭଲ୍ ଲାଗ୍ସି। ସବୁକେ ଭଲସେ ମ୍ୟାସ୍ କରଲା ପରେ ସିଝେଇକିରି ରଖିଥିବାର ସବୁ ଚନା ଆଉ ତାର୍ ଉପରେ ଦେଇଦେବେ ଯେନ୍ ପାନି ଆମେ ବାହାର କରିଥିଲା, ସେ ପାନିକେ ସବୁ ଭଲସେ ଦେଇକିରି ଭାଜବାର ଅଛେ କିଛି ଟାଇମ୍। ଯାହାକେ ଯେନ୍ତା ପସନ୍ଦ, ମତେ ତ ଆଲୁ ଦେଲେ ଯାଇକିରି ଭଲ୍ ଲାଗ୍ସି, ତ ମୁଇଁ ଦୁଇଟା ଆଲୁ ଆଗରୁ ବଏଲ୍ କରିକି ରଖିଥିଲି ଆଉ ମୁଇଁ ସେଟା ପଛେ ଦେଇଦେଲି। ସବୁକେ ଟିକେ ଭଲସେ ଢାପି ଢାପି ଘାଏ ତକ୍ ଭାଜବାର ଅଛେ। ଲାଷ୍ଟରେ ଆଏସି ଗୁଟେ ମ୍ୟାଜିକ୍ ଟ୍ରିକ୍, ଯେନ୍ଟା କି ଛୋଲେର ଟେଷ୍ଟକେ ପୁରା ବଢ଼େଇ ଦେସି। ଏଇଥିର୍ ଲାଗି ହିଁ ବାହାରର ଛୋଲେ ଭଟୁରେ କିମ୍ବା ରେଷ୍ଟୁରାଣ୍ଟର ଛୋଲେ, କେନ୍ କେନ୍ ହୋଟେଲର ଛୋଲେ ମାନେ ବହୁତ ଭଲ୍ ଲାଗ୍ସି। ଫେର୍ ଟିକେ ସୋରଷୋ ତେଲରେ କିଛି ଲେସୁନ୍ ଦେଇକିରି ତାକେ ଆମେ ଉପରେ ଆଉ ଥରେ ପରଜି ଦେମା। ଲେସୁନ୍ ସାଙ୍ଗେ ଆଉ ଗୁଟେ ବଢ଼ିଆ ଜିନିଷ୍ ସୋର୍ କରବେ, ଯେନ୍ଟା କି କସୁରୀ ମେଥି। ଦେଖିପାରୁଛନ୍ ତ ଛୋଲେର କଲର୍ କେନ୍ତା ହେଇଛେ ଆଉ ଗ୍ରେଭି କେତେ ଭଲ୍ ଦିଶୁଛେ ଯେ। କାର୍ କାର୍ ଘରେ ଛୋଲେ ଏନ୍ତା କରି ବନାସନ୍, କମେଣ୍ଟରେ ନିଶ୍ଚୟ ଜଣାବେ। ମୁଇଁ ତ ଏଇଟା ଫାର୍ଷ୍ଟ ଟାଇମ୍ ଟ୍ରାଏ କରିଥିଲି ଆଉ ମତେ ବହୁତ ଭଲ୍ ଲାଗଲା। ଆଉ ଗୁଟେ ଜିନିଷ୍, ଆପଣମାନେ ଛୋଲେକେ ରୁଟି ସାଙ୍ଗେ କି ପୁରୀ ସାଙ୍ଗେ କି ବଟରେ ସାଙ୍ଗେ ଖାଇବାର୍କେ ପସନ୍ଦ କରସନ୍, କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଚ୍ୟାନେଲକେ ଗୁଟେ ଗୁଟେ ସବସ୍କ୍ରାଇବ୍ କରିଦେବେ, ଆଉ ଗୁଟେ ଏନ୍ତା ଟେଷ୍ଟି ଆଉ ୟୁନିକ୍ ରେସିପି ଦେଖବାର୍ ଲାଗି।